ଜୁହାର, ଜୟ ମା ସମଲେଇ। ମୁଇଁ ଯଶୋଦା ସ୍ୱାଗତ କରୁଛେଁ ମୋର୍ ଚ୍ୟାନେଲ୍ ଯଶୋଦା ୱାର୍ଲଡକେ। ଇ ଜଞ୍ଜାଲ ଭରା ଜୀବନରୁ କିଛି ସମୟ ବାହାର କରିକିରି ଆମେ ଯାଇଥିଲୁ ଆମର୍ ସ୍କୁଲ ପିକନିକ୍। ଆମର୍ ସ୍କୁଲର ଛୁଆମାନେ, ଆମେ ଦୁହି ଟିଚର୍ ମା ମାନେ ସମସ୍ତେ ମିଶିକିରି ପିକନିକ୍ ତ ନୁହେଁ, ଛୁଆମାନଙ୍କୁ ବୁଲେଇ ନେଇଥିଲୁ କିଛି ମାନେ ଟାଇମ୍ ସ୍ପେଣ୍ଡ କରବାର୍ ଲାଗି, ଖୁସି ମଜାରେ ଦିନଟା କାଟବାର୍ ଲାଗି। ତ ଆମେ ପହଲା ଗଲୁ ସମ୍ବଲପୁର ଜୁକେ। ଆଉ ସେଠାନେ ଗଲା ଉତାରୁ ସମସ୍ତେ ଏକଜୁଟ ହେଇକିରି ଟିକେଟ୍ କାଟିଲୁ। ଟିକେଟ୍ କାଟି ସାରିଲା ଉତାରୁ ଆମେ ଜଣେ ପରେ ଜଣେ ସମସ୍ତେ ଭିତରକେ ଢୁକଲୁ। ସେନ ତାପରେ ଯାହା କିଛି ଜୀବଜନ୍ତୁ, ପଶୁ ପକ୍ଷୀ ଅଛେ, ସବୁ ବୁଲି ବୁଲିକିରି ଦେଖିଲୁ। ଦେଖ କେନ୍ତା ସବୁ ଛୁଆମାନେ କେତେ ଏନ୍ଜୟ କରୁଛନ୍ ଆଜିର ଡେଟାକେ। ହରିଣ, ସମ୍ବର, ଯାହା କିଛି ସମ୍ବଲପୁର ଜୁରେ ଅଛେ ପଶୁ ପକ୍ଷୀମାନେ ବୁଲି ବୁଲି ଦେଖିଲେ। ସେଠାନେ ଖେଲବାର୍ ଲାଗି ବି ଛୁଆମାନଙ୍କର ଖେଲବାର୍ ଲାଗି ଦୁଲି, ଉଠା ପକା ଖେଲ ଏସବୁ ଅଛେ, ସ୍ଲାଇଡର। ତ ସେଠାନେ ମନ ଭରିକିରି ଛୁଆମାନେ ଏନ୍ଜୟ କଲେ ଆଜିର ଡେଟାକେ। କେତେ ମଜା କଲେ, କେତେ ଖୁସି ମସ୍ତିରେ ସେମାନେ ମଜା କରୁଛନ୍, ଦୋଲି ଝୁଲୁଛନ୍, ଖେଲୁଛନ୍। ଛୁଆମାନଙ୍କର ଏ ଏନ୍ଜୟ କରବାରଟା, ଖୁସି ମଜାରେ ରହିବାଟା ଦେଖିକରି ଲୋକର ମନକେ ବି ବହୁତ ଖୁସି ଲାଗିଗଲା। ତ ସେମାନେ ଦୁଲି ଝୁଲବାରଟା ଦେଖିକିରି ମୋର ବି ଛୁଆବେଲର ମୋ କଥା ମନେ ପଡ଼ିକିରି ମୁଇଁ ବି ଟିକେ ଦୁଲି ଝୁଲି ପକାଲି। ଯେନ ଅଜଗର ସାପ ଥିଲା, ସେ ଭିତରକେ ଗଲୁ। ସେନ ଛୁଆମାନେ ପୁରା ପ୍ରତ୍ୟକ୍ଷ ସବୁ ପଶୁ ପକ୍ଷୀ, ସାପ ଏସବୁକେ ଦେଖିପାରିଲେ, ଦେଖିଲେ। ତାପରେ ସେନୁ ବାହାରିକରି ବାଘ ଯେନ୍ ସାଇଡ଼୍ରେ ଥିଲା, ସେ ସାଇଡ଼୍କେ ଗଲୁ। ବାଘ ଦେଖିଲେ, ବାଘଟା ଶୋଇ ପଡ଼ିଥିଲା। ତାପରେ ଭାଲୁ ଦେଖିଲେ। ଭାଲୁଟା ବାଡ଼ ଦିଆ ହେଇଥିଲା ବେଲେ ଛୁଆମାନେ ଟିକେ ଦେଖି ନାଇଁ ପାରୁଥିଲେ। ତାକୁ ଟେକି ଟେକିକିରି ଦେଖାଲୁ, ଭାଲୁ କେନ୍ତା ଗଛ ଉପରକେ ଚଢ଼ି ଯାଇଛି ଯେ ଦେଖ, ଗଛ ଉପରକେ ସେ ଚଢ଼ି ଯାଇଛି ବେଲେ। ତାପରେ ଫେର୍ ଛୁଆମାନେ ଭଲକେ ଦେଖିଲେ, କେତେ ଫଟୋ ନେଲେ, ବହୁତ ମଜା ମସ୍ତି କଲେ। ତାପରେ ଫେର୍ ବୁଲି ବୁଲିକିରି ଆସିଲେ। ଇନ ଡଲଫିନ୍ ଅଛେ, ଡଲଫିନ୍ରେ ସେମାନେ ଖେଲବାର୍ ଲାଗି ମନ କଲେ, ସେନ ବି ଖେଲଲେ। ସଣ୍ଡିବାର୍ ଲାଗି ମାଡ଼ ଧର ଲାଗି ଯାଉଥିଲେ। ଫେର୍ ଆମେ ମାନେ ଗାଇଡ଼ କରିକିରି ଜଣେ ପରେ ଜଣେ ଖେସନ ଖେଲଲେ। ତାପରେ ଆଇଲେ ବୁଲି ବୁଲାକିରି। ବୁଲି ବୁଲିକିରି ସଭେ ଥକି ପଡ଼ିଦେଲେ ନ। ପରେ ଇନ ସମସ୍ତେ ବସିଲୁ ଘେ। ବସିଲା ଉତାରୁ ଫେର୍ ଆମେ ବାହାରିଲୁ। ଆଉ ଇନୁ ବାହାରିକିରି ଫେର୍ ଆମେ ଆଉ ଦୁଇଟା ଜାଗାକେ ଗଲୁ। ଆଉ କେନ୍ କେନ୍କେ ଗଲୁ ଯେ ଆମର୍ ନେକ୍ସଟ ଭିଡ଼ିଓରେ ଦେଖିବେ। ଏବଂ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ, ଫଲୋ କରିବେ। ଭଲ ଲାଗିଲେ କମେଣ୍ଟ ଦେବେ। ରହିଲି, ଜୟ ମା ସମଲେଇ।